ଇନକେ ସମସ୍ତେ ଆସବ, ଯିଏ ବି ଆସବ ସମ୍ବଲପୁରକେ, ଏ ଜାଗାକେ ଆସବ। ସମ୍ବଲପୁର ଏରିଆରେ ଏନ୍ତା ହୋଟେଲ ନାଇଁନ, ଫେମସ୍ ହୋଟେଲ। ବୁଢ଼ା ବୁଢ଼ୀ ହୋଟେଲ, ବୁଢ଼ା ବୁଢ଼ୀ ହୋଟେଲକେ ସମସ୍ତେ ଆସବ, ଖାଇବ। ଆମର ସମ୍ବଲପୁର ନ୍ୟୁ ବ୍ରିଜର ଏଇ ଫାଲେ ଅଛେ, ଚାଉଁରପୁର ପେଟ୍ରୋଲ ପମ୍ପ ପାଖେ। ହ୍ୟାଲୋ ଭାଇମାନେ, କେନ୍ତା ଅଛ? ଆଶା କରୁଛେ ସମସ୍ତେ ଭଲ୍ ଥିବ। ସ୍ୱାଗତ କରୁଛେ ଧର୍ମେନ୍ଦ୍ର ପରୀକ୍ଷା ଭ୍ଲଗ୍ ଚ୍ୟାନେଲ୍କେ। ତ ଆଜି ତୁମକୁ ମାନକୁ ଏନ୍ତା ଗୁଟେ ଜାଗାକେ ଦେଖାବାର୍କେ ଯାଉଛେଁ। ସେ ଜାଗା ଗୁଟେ ହିଷ୍ଟୋରିକାଲ ଜାଗା ବି ହେ ଆର୍ ବହୁତ ଶାନଦାର ଜାଗା ହେ। ତ ତୁମକୁ ମାନକୁ ବେଶୀ ସସ୍ପେନ୍ସରେ ନାଇଁ ରଖେଁ, କହି ଦଉଛେଁ, ଆମେ ଆଜି ଯାଉଛୁ ହୀରାକୁଦ ଡ୍ୟାମ୍। ବହୁତ ଦିନୁ ଇଚ୍ଛା ଥିଲା ଯେ ଭ୍ଲଗ୍ ବନେଇକି ତୁମକୁ ଦେଖାବାର୍ ଲାଗି ହୀରାକୁଦ ଡ୍ୟାମ୍ର, କିନ୍ତୁ ଆଜି ଦିନକେ ମୁଇଁ ଅଟକିଥିଲି, କାରଣ ଆଜି ଗୁଟେ ଖାସ୍ ଦିନ ହେ। ଆଉ ଆଜି ଯିବାର କାରଣ ଇଟା ହେ ଯେ ଆମର ଯେନ୍ ବନ୍ୟା ଜଲ, ଯେନ୍ଟା କି ବନ୍ୟା ପାନି ମାନେ ଯେନ୍ଟା ଜମା ହେଇକି ଥିସି ଗେଟ୍ରେ, ଆଜି ହିଁ ଛାଡ଼ବା। ଆଜି ଫାର୍ଷ୍ଟ ଗେଟ୍ ଛାଡ଼ବାର ଅଛେ। ତ ତୁମକୁ ସେ ଗେଟ୍ର ପାନି ଛାଡ଼ଲା ବେଲେ କେନ୍ତା ଦୃଶ୍ୟ ହେ, କାଣା ହେ, ସେଟା ବି ଦେଖେଇଦେମି। ଆର୍ ଗେଟ୍ର ବାବଦେ ବି ହିଷ୍ଟ୍ରି କାଣା ହେ, ସେନୁ ଯାଇକରି କହେମି, ଦେଖାମି। ତ ସେ ଜାଗାକେ ଯାଇକରି ଦେଖେଇକରି ତୁମକୁ କହେଲେ ହିଁ ବୁଝିପାରବ। ତ ଯାଉଁ, ସେ ଜାଗାକେ ଦେଖମା। ତ ଭାଇମାନେ, ଫାଇନାଲି ଆମେ ଆସିକରି ପହଞ୍ଚିଗଲୁନ। ଦେଖିପାରୁଥିବ, ସବୁ ମିଡ଼ିଆ ବାଲେ ବି ପଲେଇ ଆସିଲେନ, ଓଟିଭି ବାଲେ, ମିଡ଼ିଆ ବାଲେ ବି ଆସିଛନ୍। ସମସ୍ତେ ଦେଖୁଥିବ, ପଛଆଡ଼ୁ ବି କେତେ ଲୋକ ସମସ୍ତେ ପଲେଇ ଆସିଲେନ, ବହୁତ ଭିଡ଼ ହେଇଗଲେନ। ତ ଏଥର କାଣା ହେଇଛି କି ଏଥର ସବୁ ଆମର ଗଭର୍ନମେଣ୍ଟ ମନା କରିଛି ତ ପାସ୍କେ ଯାଇକରି ସୁଟିଂ କରବାର୍ ଲାଗି। ସୁଟିଂ ମାନେ ପାସ୍କେ ବି ଯାଇ ହଉଥିଲା, ଆଗରୁ ବି ତ ଯାଇ ନାଇଁ ଦଉଥିଲେ, କିନ୍ତୁ ତାର କିଛି ପାସ୍କେ ଯାଇକରି ସୁଟିଂ କରବାର୍ ଲାଗି ଦଉଥିଲେ, କିନ୍ତୁ ଏଥରକା ବହୁତ ସୁଟିଂ କରବାର୍ ଲାଗି ମନା କରିଛନ୍। ତ ଆମେ ବହୁତ ଦୂରେ ଆଜି ଅଛୁ, ବହୁତ ଦୂରୁ ତୁମକୁ ଦେଖବାର୍ ପଡ଼ବା। ତ ଫିର୍ ବି ତୁମକୁ ଦେଖାମି, ପୁରା ବହୁତ ହରବରିରେ ଆସିଛୁ, ହେଲା, ବହୁତ ହରବରିରେ ଆସିଥିଲୁ। ତ ଉପରକେ ଯାଉଛୁ, ଆମେ ତୁମକୁ ଦେଖାମି। ସାଇରନ୍ ବାଜୁଛେ ପୁରେ, ସାଇରନ୍ ବାଜି ସାରିଲାନୁ, ଗେଟ୍ ଇହାଦେ ଛାଡ଼ବା। ତ ଦେଖିପାରୁଥିବ, ଡ୍ୟାମ୍ର ଦୃଶ୍ୟ କିଛି ପ୍ରକାର ଦିଶୁଛେ। ଇହାଦେ ତକ୍ ବି ପାଏନ୍ ନୁହେଁ ଛାଡ଼ନ୍। ତଲ୍ ସାଇଡ୍ଟା ଦେଖିପାରୁଥିବ, ପାଏନ୍ ଟୋଟାଲି ନାଇଁନ, କିନ୍ତୁ ଗେଟ୍ ଛାଡ଼ଲା ପରେ ଦେଖବ, ଧୀରେ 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 ପୁରା ସବୁଆଡ଼େ ପାଏନ୍ ପୁରା ଜମିଯିବା। ତମକୁ ପୁରା ଲାଷ୍ଟ ତକ୍ ଦେଖାମି। ତ କାଣା କରବ, ଟିକେ ଦୂରୁ ସୁଟିଂ କରବାର୍ ପଡୁଛେ, କାରଣ ପାସ୍କେ ତ ଯାଇ ନାଇଁ ଦେବାର୍। ଆଉ ହୀରାକୁଦ ଡ୍ୟାମ୍ର ହିଷ୍ଟ୍ରି ତ ସମସ୍ତେ ଜାଣିଥିବ, ଆଉ ଯିଏ ବି ନାଇଁ ଜାନି, ୱାର୍ଲଡ ଲଙ୍ଗେଷ୍ଟ ଡ୍ୟାମ୍ ବୋଲି ସର୍ଚ୍ଚ କଲେ ମିନାର କାଇଁ ହେଲା ହୋ, ମିନାର? ଗୁଗୁଲରେ ହଉ କି କ୍ରୋମ୍ ବ୍ରାଉଜର ହଉ, ସବୁ ଟୋଟାଲ ଦେଖେଇଦେବା। ଏଇଟା ହଉଛି ଆମର ଗାନ୍ଧୀ ମିନାର, ଯେନ୍ଟା କି ହୀରାକୁଦରେ ଅଛେ। ଆଉ ହୀରାକୁଦ ଡ୍ୟାମ୍ର ସେ ଫାଲଟା ହଉଛି ବୁର୍ଲା, ସେ ଫାଲେ ଅଛେ ନେହେରୁ ମିନାର। ଆଉ ଏଇ ଡ୍ୟାମ୍ଟା ଦୁଇ ପାହାଡ଼କେ ଟଚ୍ କରିକି ବନା ହେଇଛେ। ତାର ହିଷ୍ଟ୍ରି ଯେତ୍କି ଟିକେ ଅଛେ ବି ମୁଇଁ ଜାନିଛେ, ମୁଇଁ ବି କହିଦେମି ଆଗକେ। ଦେଖିପାରୁଥିବ, ଡ୍ୟାମ୍ ଓପନ୍ ହେଇଗଲାନ। ଏଇଟା ପହଲା ଗେଟ୍ ଖୋଲା ହେଇଛେ ଆଜି, ତାର ମାନେ ଟୋଟାଲ୍ ପାଞ୍ଚଟା ଗେଟ୍ ଖୋଲା ହେବା। ତ ହୀରାକୁଦ ଡ୍ୟାମ୍ର ଟୋଟାଲ୍ ଗେଟ୍ ହଉଛେ 98ଟା, 64ଟା ସ୍ଲୁଇସ୍ ଗେଟ୍ ଆଉ 34ଟା ଷ୍ଟେଟ୍ ଗେଟ୍ ଅଛେ। ଆଉ ଇତାର ହାଇଟ୍ ହଉଛେ 200 ଫୁଟ। ଆଉ ଟୋଟାଲ୍ ଯଦି ଆମେ ଦେଖବାର୍କେ ଗଲେ, 25 କିଲୋମିଟର ଏରିଆରେ ପୁରା ଡ୍ୟାମ୍ଟା ପୁରା ଫେଲିଛେ, କିନ୍ତୁ ଖାଲି ଡ୍ୟାମ୍ର ଲଙ୍ଗ୍ ହଉଛେ 4.8 କିଲୋମିଟର। ଆଉ ଯେତେ ବି ଟୋଟାଲ୍ ଅଲ୍ ଓଭର୍ ଓଡ଼ିଶାକେ ଇଲେକ୍ଟ୍ରିକ୍ ସପ୍ଲାଏ ହଉଛେ, ଇ ଡ୍ୟାମ୍ରୁ ହିଁ ସପ୍ଲାଏ ହଉଛେ। ଆଉ ସେ ଯେନ୍ଟା ପାୱାର ହାଉସ୍ଟା, ସେଟା ଆମର୍ ବୁର୍ଲା ସାଇଡ଼୍ରେ ଅଛେ। କେବେ ଗଲେ ମୁଇଁ ସେଟା ଦେଖେଇଦେମି, ଆମର୍ ଇଲେକ୍ଟ୍ରିସିଟିର ପାୱାର ହାଉସ୍, ଯେନୁ କି ଇଲେକ୍ଟ୍ରିକ୍ ବାହାରୁଛେ। ତ ଦେଖିପାରୁଥିବ, ବାକି ଗେଟ୍ ବି ଖୁଲିଗଲାନ। ବୋଧେ ଆମର୍ ହୀରାକୁଦର ଇ ସାଇଡ଼୍ରେ ତିନିଟା ଗେଟ୍ ଖୋଲା ହେବା, ଆଉ ସେ ସାଇଡ଼୍ରେ ଦୁଇଟା ଗେଟ୍ ଖୋଲା ହେବା, ମାନେ ଟୋଟାଲ୍ ମିଶିକରି ପାଞ୍ଚଟା ଗେଟ୍ ଆଜି ଖୋଲବାର ଥିଲା। ସବୁ ଖୁଲିଗଲାନ ବୋଧେ। ଧୀରେ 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 ବାହାରି ବାହାରି ଦେଖିବେ, ସାଇଡ଼୍ଟା ପୁରା ପାଏନ୍ ପୁରା ଜମିଯିବା। ପଛର ଦୃଶ୍ୟ ମୁଇଁ ତମକୁ ଦେଖାଉଛେ ବ୍ୟାକ୍ ସାଇଡ଼୍ରେ। ଡ୍ୟାମ୍ର ଦୃଶ୍ୟ ଏନ୍ଜୟ କର, ବାକି ହିଷ୍ଟ୍ରି ମୁଇଁ ଆଗକେ କହୁଛେ। ତ ଦେଖିପାରୁଥିବ, ଏ ଏରିଆରେ ଟୋଟାଲ ମୋର୍ ଭିଡ଼ିଓରେ, ଆଗର୍ ଭିଡ଼ିଓରେ ଦେଖିପାରୁଥିବ, ଇ ଜାଗାରେ ପାଏନ୍ ମାନେ ନାଇଁ ଥାଇ, କିନ୍ତୁ ପାଏନ୍ ମାନେ ଦେଖୁନ୍ ଜମା ହେଇଗଲାନ। ତ ଡ୍ୟାମ୍ର କାମ ଷ୍ଟାର୍ଟ ହେଇଥିଲା 1948ରେ, ଯେନ୍ଟାକି ଶୁଭାରମ୍ଭ କରିଥିଲେ ଜବାହରଲାଲ ନେହେରୁ। ଆଉ ଏଟା ତାର୍ କାମ ଖତମ୍ ହେଇଥିଲା 1953ରେ, କିନ୍ତୁ ପୁରା ଯେତେବେଳେ ଚାଲବାର୍ ଲାଗି ହେଲେ, ପୁରାପୁରି ଭାବେ ଯେତେବେଳେ ଚାଲୁ ହେଲା, 1955 ହେଇଗଲା। ଆଉ ଇ ଡ୍ୟାମ୍ ଯେତେବେଳେ ବନଲା, ବହୁତ ଲୋକ୍ ବିସ୍ଥାପିତ ହେବାର୍ ଲାଗି ପଡ଼ିଥିଲା। ତାମାନେ ବହୁତ ଲୋକ୍ ଘର୍ ଛାଡ଼ିକିରି ପଲାବାର୍ ପଡ଼ିଥିଲା। ବହୁତ ପରିବାର, ମିନିମମ୍ 200ରୁ 300 ପରିବାର ଇ ଜାଗା ଛାଡ଼ିକିରି ଯିବାର୍ ପଡ଼ିଥିଲା ଇ ଡ୍ୟାମ୍ ବନବାର୍ ଲାଗି। ଆଉ ଆମେ ବହୁତ ଗର୍ବିତ ହଉଁ ଯେ ଇ ଡ୍ୟାମ୍ଟା ଆମର୍ ସମ୍ବଲପୁର ଡିଷ୍ଟ୍ରିକ୍ଟରେ ହିଁ ଅଛି। ସେଟା ବୁଡ଼ି ଯାଏସି ରେ ବାବୁ। ସବୁ ଜୋର ଯିବୁ ରେ ଧନ, ଖଡ଼ିଆ ପଡ଼ା ନାଇଁ। ଦେଖିପାରୁଥିବ ଭାଇମାନେ, ଆମେ ହୀରାକୁଦ ଡ୍ୟାମ୍ରୁ ବୁଲିକିରି ପଲେଇ ଆଇଲୁନ। ଆଉ ରାସ୍ତାରେ ଆମେ ଖାଇବାର୍ ଲାଗି ଅଟକିଥିଲୁ, କିନ୍ତୁ ବର୍ଷା ହେଲା ତ ପଲେଇ ଆଇଲୁ। ଆଉ ଏଇଟା ଆମର୍ ଗାଁର ଛକେ ଖାଉଛୁ, ବହୁତ ବଢ଼ିଆ ହୋଟେଲ ଏଇଟା। ଯେତେବେଲେ ପଇସା ନାଇଁ ଥିଲା ବେଲେ ବି ଆସିକରି ଖାଇକରି ଯାଇ। ଦେଖିପାରୁଥିବ, ଆମର ସବୁ ପିଲାମାନେ ପକୁଡ଼ି ଧରିକିରି ପଲେଇ ଆଇଲେନ। ଆଉ ଇନୁ ଗୁଟେ ବଢ଼ିଆ ଫେସିଲିଟି ମିଲସି କାଣା କି, ଆମର୍ ଯେନ୍ତା କି ଧରିନିଅ ଯେ ଥଣ୍ଡା ଥିବା ବେଲେ ଇନୁ ଛାନିକରି ପୁରା ସାଙ୍ଗେ ସାଙ୍ଗେ ଦିଆହେସି। ତ ଦେଖିପାରୁଥିବ, ସେଥିର୍ଲାଗି ଆମେ ଭାବଲୁ ଆମର୍ ଗାଁର ହୋଟେଲରେ ହିଁ ଖାଇମୁ ବୋଲିକରି। ରାସ୍ତାରେ ଆମେ କାହିଁ ନା ଅଟକି। ଇନକେ ସମସ୍ତେ ଆସବ, ଯିଏ ବି ଆସବ ସମ୍ବଲପୁରକେ, ଏ ଜାଗାକେ ଆସବ। ସମ୍ବଲପୁର ଏରିଆରେ ଏନ୍ତା ହୋଟେଲ ନାଇଁନ, ଆମର୍ ଫେମସ୍ ହୋଟେଲ ବୁଢ଼ା ବୁଢ଼ୀ ହୋଟେଲ। ବୁଢ଼ା ବୁଢ଼ୀ ହୋଟେଲକେ ସମସ୍ତେ ଆସବ, ଖାଇବ। ଆମର୍ ସମ୍ବଲପୁର ନ୍ୟୁ ବ୍ରିଜ୍ ଏଇ ଫାଲେ ଅଛେ, ଚାଉଁରପୁର ପେଟ୍ରୋଲ ପମ୍ପ ପାଖେ। ଦେଖ ପୁତୁରା, ଟିକେ ପକୁଡ଼ି ଭଲ ଲାଗୁଛି କି? ତୁମର ଇନୁ କାଣା କାଣା ଫେମସ୍ ହେ? ଆଉ? ହଁ। ମିର୍ଚା ବରା। ହଁ, ହଁ। ବ୍ରେଡ୍ ଚପ୍। କେନ୍ଟା କେତେ କେତେ ରେଟ୍ ନଉଛ? ସବୁ 5 5।